ଆମର ପିଲାମାନଙ୍କର ଦିଲ୍ ବି କୁକୁର ଲେଖେଟା। କେନ୍ ଟୁକେଲ ଟେ ଘାଏ ଲାଇନ୍ ଦେଇଦେଲେ ତାର ପଛେ ଦୌଡୁଥିସୁନ। ବୁଡ଼ି ବୁଡ଼ି କରି ପିଉଛ ପାନି ରସଗୋଲାର। ଇ ଭିଡିଓ ସେମାନଙ୍କର ଲାଗି ଯେନ୍ ମାନେ କି ମାଲ ଫସେଇ ନାଇଁ ପାରବା। ବେଲେ ଗୁଟେ କାମ କର, ଇ ଭିଡିଓ କେ ସେୟାର କର। ଯେ ଯେନେ ସେୟାର କଲା ହେଲେ ଉପରେ ସେ ତିନି ଲୋକ ନାନୀ ଥିବା କେଁ, ହେ ମନେ ଏକା ତମକେ ମାଲ ଫସେଇ ଦେଇ ପାରବ। ହଁ, ବାକି ଆର୍ କେନ ନାଇଁ ଦେଇ ପାରବ, କହି ଦଉଛେ ପୁରା। ସେୟାର କର, ସେୟାର କର। କେନ ବାହାରୁଛେ ଯେ ଦେଖମା। ହଁ। ଆମର ପିଲାମାନେ ବି ବହୁତ ଖତରା ଲଭ୍ କରସନ୍। ମାଲ ମାନଙ୍କର ଲାଗି ଧୁମ କାନ୍ଦସନ୍। ଉପରେ ଘର କରିଥିଲି ପବନ ଉଡ଼େ ନେଲା, ପର୍ବତ ଉପରେ ଘର କରିଥିଲି ପବନ ଉଡ଼େ ନେଲା। କେନ୍ତା ମେହେଜି ଗୁଟେ ବିହା ହେନି ଯେ ହୋ, ମୋର୍ ମୁହେଁ ପାଡ଼ି ଚାଲିଗଲା। ବହୁତ ଗନ୍ସି ରେ ମୋର୍ ଭାଇ, ସତେ। ଇ ଭିଡିଓ ଟୁକେଲ ମାନଙ୍କର ଲାଗି। ମୋର୍ ଲାଗି ଗୁଟେ ସେଟିଂ କରିଦିଅ ୟାର, ପ୍ଲିଜ। କିସ୍ମତର ଅନ୍ଧାର ଦୁନିଆ। ମୋର୍ ଶଶୁର, ତମେ ମତେ ଛାଡି କରି ତମର ଟୁକେଲ କେ ଅଲଗା କାହାର ସାଙ୍ଗେ ବିହା କରୁଛ? ବିହା କର, କର। ତମର ସାନ ଟୁକେଲ ନି ନ ଭେ? ତମର ସାନ ଟୁକେଲ କେ ପଟାବି ନା, ପଟାବି ନା, ପଟାବି ନା। ଏ ତୋର ତିରଛି ନଜରିଆ ଘାୟଲ କରି ଦେଲା ନ। ତୁଇ ଟେରିଟା କେଙ୍ଗା? ଏନ୍ତା କରି ଦେଖସୁ କି ନି? ମତେ ଟେରିଟା ବାଗିର୍ ଲାଗ୍ସି। ଏ ତୋର ଚକା ମୁହୁଟା ସଜନୀ ଝୁମରା ଚୁରେ ନେଲା ନ। ମୋର୍ ଜାନ୍, ଭଟାକେ ବାହାରିଥିବୁ, ଲାଇନ୍ ମାରି ଯିମି। ନୂଆ ବରଷ ଚାଲିଛେ କି ନି? ଫେର୍ ତୋତେ ନୂଆ ନୂଆ ପଟାମି। ହଁ। ବାହାରିଥିବୁ ଆଗ। ହଁ। ଯେ କାଁ ହେଲା? ତୋର ବହେନ୍ ମାନେ, ତୋର ବହେନ୍ ମାନେ ମତେ ଲାଇନ୍ ମାରୁଛନ୍ ରେ। ସବକେ ଫସାମି ନା ବାବୁଆ। ତୋର ବହେନ୍ ମାନେ ମତେ ଲାଇନ୍ ମାରୁଛନ୍ ରେ। ଆରେ ମୋର୍ ଜାନ୍ ମତେ କହୁଥିଲା କି ଧନ, ମୁଇଁ ତମକେ ଛାଡ଼ି କରି ନାଇଁ ଯାଏ, ସବୁବେଲେ ତମର ପାଖେ ଥିବି। ହେଲେ ଆଜକା ମୁଇଁ ଖାଲି ଚନା ଗୁଟେ କିଏ ପାଡ଼ି ଦେଲି ଯେ, ସେ ମତେ ଛାଡ଼ି କରି ଭାଗିଗଲା। କେନ୍ତା ଦୁଃଖ ନି ଲାଗେ? ନମସ୍କାର। ଇ ଭିଡିଓ ନା କମେଡି ଆଏ, ନା କିଛି ଶାୟରୀ ଆଏ। ଇଟା ଇ ଭିଡିଓ ଖାଲି ଖାସ୍ କରି ତୁମ ମାନଙ୍କର ନିକେ ମେସେଜ ଟେ ଦେବାର୍ ଲାଗି। ଘରେ ରହ, ଆର୍ ମାଲ ମାନଙ୍କର ନ ଖାଲି କଥା। ବହୁତ ଇମ୍ପ୍ରୁଭ ଅଛେ ଏଥିରେ। ଲଗେ ରହ। All the ମୋର୍ ଜାନ୍, ବରଫ ପ୍ଲସ୍ ଲଗାସୁ କରି ଲଗାଅ ଗୋ। କାନି ଗୋ, ବରଫ ପ୍ଲସ୍ ଲଗାସୁ କରି ଲଗାଅ ଯେ, ତୁଇ କହେବୁ ବେଲେ ତ ନା ହେବା ଗୋ। ବହୁତ ଥଣ୍ଡା ଲାଗୁଛେ, ଲଗା। ଆରେ ନି ଲଗାଲୁ କି ନି? ଗିଞ୍ଜି ଗିଞ୍ଜା ଯୋ। ହଁ।